ଜୁହାର, ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ଫ୍ରେଶ ଭିଡିଓକେ। ଆଜି ସମସ୍ତଙ୍କୁ ବହୁତ ଟେନସନ ହେଇଗଲାନ, କେହେସି ହୋଟେଲ ଖୁଲା ନାଇଁନ, ବାହାରେ କିଛି ଚଟପଟା ଜିନିଷ ଖାଇ ନାଇଁ ପାରବାର। ତ ମୁଇଁ ଟ୍ରାଏ କରୁଛେଁ ଗୁଟ ଗୁଟ କରି ସବୁ ବନାବାର ଲାଗି। କେତେଟା ତ ବନାବାକେ ଟ୍ରାଏ କରିଛେଁ, ବନେଇ ଦେଇଛେଁ। ସେଟା ମାନେ ଯେନ୍ତା କି ମଞ୍ଚୁରିଆନ ହେଲା, ରୋଲ ହେଲା, ଆଉ ସ୍ୟାଣ୍ଡୱିଚ ହେଲା, ବର୍ଗର ହେଲା, ସେଟା ମାନେ ଦେଖିକିରି ଆପଣ ବନେଇ ପାରବେ। ଆଜି ଗୁଟେ ଦେଶୀ ଆଉ ଡେଲି ଡେଲି ଆମେ ଯେନ୍ଟା ଖାଇସୁଁ, ଇଭିନିଂ ହେଲେ ଆମ ସମ୍ବଲପୁରିଆ ମାନେ ସେଟା ସିଓର ଖାଇସୁଁ। ସେ ଜିନିଷ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ। ନର୍ମାଲି ଆମର୍ ଘର ମାନକୁ ବି, ବହୁତ ଲୋକର ଘରେ, ଇଭିନ୍ ଆମର୍ ଘରେ ବି ଆମେ ସକାଲୁ ଟିଫିନଟା ବନାସୁଁ, ବଟ୍ ଇଭିନିଂରେ କାଁ କରସୁଁ, ଆମେ ଘିନିକିରି ପ୍ରାୟ ଆନୁଥିଲୁ, ବାହାରୁ ଖାଉଥିଲୁ। ଯେନ୍ ଜିନିଷ କି ହେଇ ନାଇଁ ପାରବାର୍, ତ ବାଧ୍ୟ କିଛି ନା କିଛି ଟିକେ ବନାବାର୍ ଲାଗି ପଡୁଛେ। ତ ଚାଲୁନ୍, ଆଜି ଆପଣଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ ସିଙ୍ଗଡ଼ା। ବହୁତ ଲୋକର ଫେଭରେଟ୍, ବହୁତ ଲୋକ ବହୁତ ପସନ୍ଦ କରସନ୍। ଇଭିନ୍ ଦିନ ଥିଲା ମୋର ବି ଫେଭରେଟ୍ ଥିଲା, ବଟ୍ ଆଜିକାଲି ଟିକେ ଆଭଏଡ୍ କରସି, ଦିଲରେ ପଥର ରଖିକିନା। ତ ମାନେ ଷ୍ଟାର୍ଟିଂ କଣ୍ଟେଣ୍ଟଟା ମୁଇଁ ନାଇଁ ପାଉଥାଇ, ହେତିଲେ ଅପଲୋଡ ନାଇଁ କରୁଥାଇ। କାଲଠାନୁ ଭିଡିଓଟା ରେଡି ହେଇଗଲାନ। ଆଉ ଜଣେ ମତେ କହିଥିଲା କି ରାତି ଭିଡିଓ ନାଇଁ ଛାଡବ, ଦିନ ବେଲା ହିଁ ଛାଡବ, ଭ୍ୟୁ ଭଲ୍ ଆଏସି। Thank you ମତେ ସଜେସନ ଦେବାର୍ ଲାଗି। କିଏ କାଣା ବିଲକୁଲ ବି ନାଇଁ ବତେ। ଆଉ ତ ଚାଲୁନ୍, ତାର ଆଗରୁ ଆଜି ସକାଲୁ କଣ୍ଟେଣ୍ଟ ଖୁଜଲା ବେଲେ, କଣ୍ଟେଣ୍ଟ ତ ନାଇଁ, ମୋର୍ ନିକେ ଗୁଟେ ମେସେଜଟେ ଆସଲା, ମେସେଜ ବି ନାଇଁ ଆସି। ମୁଇଁ ଫେସବୁକ୍ ମୋର୍ ଚେକ୍ କଲା ବେଲେ ଜଣକର ଥିରେ, ଜଣକର ଷ୍ଟୋରି ନାଇଁ ଥିସି, ଷ୍ଟୋରିରେ ମୁଇଁ ଦେଖଲି ଗୁଟେ ଭିଡିଓଟେ। ମୁଁ ଏଇଟା କହିବାଟା ଠିକ୍ ନାଇଁ ହୁଏ, ବଟ୍ ବହୁତ ମୁଟା ଥିଲେ ଆଉ ତାଙ୍କର ଟିକଟକ୍ ଭିଡିଓ ମୁଇଁ ଦେଖଲି। ସେଟା ଦେଖଲା ପରେ ମୁଇଁ ତାଙ୍କର ଟିକଟକ୍ ଆଇଡିଟା ସେନୁ ନେଲି ଆଉ ଟିକଟକ୍ରେ ତାଙ୍କର ଭିଡିଓ ମାନେ ଦେଖଲି। ମାନେ ଯେତେ ଫନି ଥିଲା, ତାନୁ ବେଶୀ ଇନ୍ସପାୟାରିଂ ଥିଲା। ମୁଟା ମାନକୁ ଲାଜ ଲାଗୁଛେ, ଆମକୁ ମାନକୁ ଖରାପ ଲାଗୁଛେ, ମାନେ ମୁଇଁ କାଣା, ମୋରନୁ ବି ଆହୁରି ମୁଟା, ବଟ୍ ତାଙ୍କର ଭିଡିଓ ମାନେ ନା ଦିଲ ଖୁଶ କରିଦେଲା। ଆକ୍ଟିଂ ସୁପର୍ବ, କମେଡି ଜବରଦସ୍ତ, ମାନେ ମୁଇଁ ଏକ୍ସପ୍ଲେନ ବି କରି ନାଇଁ ପାରେ। ତ ତାଙ୍କର ମୁଇଁ ପ୍ରୋଫାଇଲଟା ଆପଣଙ୍କୁ ଦେଖଉଛେଁ, ଦେଖବେ ଆଉ ଇନ୍ସପାୟାର ହେଲେ କି ନାଇଁ ହେଲେ ଯେ ମତେ ସିଓର ବତାବେ। ତ ଚାଲୁନ୍, ତାଙ୍କର ଭିଡିଓଟା ଦେଖମା, ଆଉ ଭିଡିଓ ଦେଖି ସାରିଲା ପରେ କିଚେନକେ ଯିମା ଆଉ ରାନ୍ଧମା ଆମର, ବନାମା ଆମର ସମୋସା। ତ ଏନ୍ତେ ସବୁ ଦେଶୀ ବିଦେଶୀ ଖାନା ଦେଖବାର୍ ଲାଗି ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି, ତ ମୋର୍ ଚ୍ୟାନେଲ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନକେ ପ୍ଲିଜ ସବସ୍କ୍ରାଇବ କରିଦେବେ, ଲାଇକଟେ କରିଦେବେ। ଲାଇକ୍ କଲେ ଆମେ ବହୁତ ଇନ୍ସପାୟାର ହେସୁଁ ଆଉ ଭଲ୍ ଭଲ୍ ସିନେମା, ଭଲ୍ ଭଲ୍ ଭିଡିଓ କରବାର୍ ଲାଗି ଆମକୁ ଇଚ୍ଛା ହେସି। ମୁଲୁ ଶେଷ ମୋର୍ ଭିଡିଓ ପ୍ଲିଜ ଦେଖବେ। ଇଟା ହଉଛେ ସେ ମ୍ୟାଡମଙ୍କର ଆଇଡି। ଯାହା ଯାହାକେ ତାଙ୍କର ଭିଡିଓ ଦେଖବାର ଅଛେ ଆଉ ହସି ହସି ଗଡ଼ଗଡ଼ିବାର ଅଛେ, ପ୍ଲିଜ ଯାଇକେ ଟିକେ ଚେକ୍ କରିଦେବେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଇଟା ଦେଖୁନ୍, ନେଇଛେ ମୁଇଁ ମଇଦା, ଇଥିରେ ଲୁଣ ଟିକେ ଦେଇଛେ ଆଉ ତେଲ ଟିକେ ଦେଇଛେ ଆଉ ଆପଣଙ୍କର କଲା ଜିରା ଯେନ୍ ହେଟା ମୁଇଁ ପକେଇଛେ। ମୋର୍ କ୍ୟାମେରାରେ ଟିକେ ପ୍ରୋବ୍ଲେମ୍ ଅଛେ, ତ ସୁଟିଂ ହେଇ ନାଇଁ ପାରି। ଆଉ ମୁଇଁ ଇଟା ଇନୁ ଏହେଦେ ଷ୍ଟାର୍ଟ କରୁଛେ। ଇଟା ତେଲ ଯେହେତୁ ଦେଇଛେ, ଇଟାକେ ଟିକେ ପହେଲା ଚଟକି ଦଉଛେ, ତାପରେ ପାଣି ଦେଇକିରି ଇଟାକେ ଚଟକିମା। ଏବେ ଏଥିରେ ପାଣି ଦେମା। ପାଣି ପୁରା ଥରେକେ ନାଇଁ ଦଉଁ, ଟିକେ ଟିକେ କରି ପାଣି ଦେଇତେ ଯିମା ଆଉ ଇଟାକେ ଚଟକିତେ ଯିମା। ଇ ଯେନ୍ ମଇଦା ଚଟକିଲାଟା, ଇଟାକେ ଟାଣ୍ ନାଇଁ କରବେ, ଟିକେ ସଫ୍ଟ ରଖବେ। ଟାଣ୍ କଲେ ବେଲେ ବେଲଲା ବେଲେ ଆମକୁ ପ୍ରୋବ୍ଲେମ୍ ହେବା। ଇଟା ଦେଖୁନ୍, ମସ୍ତ ଚଟକି ଦେଲିନ। ଆଉ ଇତାର ଉପରେ ଏବେ ଗୁଟେ ଉଦା କପଡ଼ାଟେ ମୁଇଁ ଢାପି ଦେମି, ସୋ that ସେଟା ମଏଶ୍ଚରରେ ରହେବା। ସେ ଚଟକାଟାକେ ଆମେ ରେଷ୍ଟ କରବାର୍ ଲାଗି ଦଉଁ, ଆଉ ଏବେ ଆମର୍ ଆଲୁଟା ପାକ୍ କରିଦଉଁ। ସେଥିର୍ ଲାଗି ମୁଇଁ ଇଟା ନେଇଛେଁ 2 ଚାମଚ ତେଲ୍। ତେଲ୍ ଗରମ ହେଇଗଲାନ, ଏବେ ଏଥିରେ ମୁଇଁ ପକଉଛେଁ ପଞ୍ଚ ଫୁଟନ୍। ମେଥି ମାନେ ଟିକେ ବାଛି ଦେଇଛେଁ। ମତେ ପଞ୍ଚ ଫୁଟନ୍ର ଟେଷ୍ଟ ବହୁତ ଭଲ୍ ଲାଗ୍ସି, ତ ମୁଇଁ ପକଉଛେଁ। ଆପଣଙ୍କୁ ଯଦି ଭଲ୍ ନାଇଁ ଲାଗେ, ଖାଲି ସୁରଷୋ ପକାବେ, ସେଥିରେ ବି କିଛି ପ୍ରୋବ୍ଲେମ୍ ନାଇଁ। ବଟ୍ ମତେ ପଞ୍ଚ ଫୁଟନ୍ର ଟେଷ୍ଟ ଭଲ୍ ଲାଗ୍ସି, ସେଥିର୍ଲାଗି ମୁଇଁ ଇ ଜାଗାରେ ପଞ୍ଚ ଫୁଟନ୍ଟା ପକେଇଛେଁ। ଇଟା ଦେଖୁନ୍, ହେଇଗଲାନ, ମାନେ ଫୁଟିଗଲାନ ସୁରଷୋ, ଯାହା ବି ପକେଇଛେଁ, ସୁରଷୋ, ପାନମୁହୁରି। ତ ଏବେ ଏଥିରେ ପକଉଛେଁ ମେସିଙ୍ଗା ପତର। ଇଟା ବି ଅପସନାଲ୍, ଆପଣଙ୍କୁ ଇଚ୍ଛା ପକାବେ, ନାଇଁ ଇଚ୍ଛା ନାଇଁ ପକାବେ। ତାପରେ ଇଟା ଅଦା, ଲେସୁନ୍ ଆଉ ମିର୍ଚାକେ ଚୁପି ଦେଇଛେଁ, ସେଟାକେ ଟିକେ ଦରଚୁପା କରିକିନା ମୁଇଁ ଇ ଜାଗାରେ ଦେଇଦେଲି। ଆଉ ଇଟାକେ ହେଦେ ସିମ୍ରେ ଟିକେ ଭାଜିଦେମା। ଏବେ ଏଥିରେ ପକଉଛେଁ ଟିକେ ବାଦାମ। ଆଲୁ ଚିଟକାଟା ଆପଣ ଆପଣଙ୍କର ଅନୁସାରେ ବି ବନେଇ ପାରନ୍। ନର୍ମାଲ ଆପଣଙ୍କୁ ଯେନ୍ତା ଖାଲି ତେଲରେ ହଲ୍ଦି ନୁନ୍ ଦେଇକିନା ଖାଲି ଆଲୁ ଚିଟକା ବନାବେ ବନଉନ୍। ଏଥିରେ ପରିବା ପତର ଭାଜିକିନା ଯଦି ଦେବାକେ ଚାହୁଁଛନ୍, ସେଟା ବି କରିପାରବେ। ମତେ ମୋର୍ ତରିକା, ମତେ ଯେନ୍ଟା ଟେଷ୍ଟ ଲାଗ୍ସି, ମୁଇଁ ସେ ଆକାରେ କରୁଛେଁ ଆଲୁ ଚିଟକା। ଆପଣ ପ୍ଲେନ୍ ବି କରିପାରୁନ୍। ଆପଣଙ୍କୁ ଇଚ୍ଛା ଲାଗୁଛେ ସାନ୍ ସାନ୍ କରି କୁରକୁଟି କରି କରି ଆଲୁକେ ଭାଜିକରି ଦେଇପାରବେ। ମୁଇଁ ଟ୍ରାଏ କରମି, ସେତାର ବି ରେସିପି ଦିନେ ବନାମି, କାରଣ ସେଟା ହଉଛେ ଆଲୁ ଭଜା ବାଲା ସିଙ୍ଗଡ଼ା ମୋର୍ ୱାନ୍ ଅଫ୍ the favourite ଏ। ତ ନେକ୍ସଟ କେଭେ ସେଟା ବି ଆପଣଙ୍କୁ ବତାମି। ତ ଏଇ ଜାଗାରେ ବାଦାମ ନେଇ ଦେଇଛେଁ, ଆଉ ଇତାକେ ବି ଟିକେ ଭାଜି ଦଉଛେଁ। ବାଦାମଟା ଭାଜି ହେଇଗଲାନ, ଏବେ ଟାଇମ୍ ଆଏଲା ଆମର୍ ଆଳୁକେ ଏଥିରେ ଆମେ ପକାମା। ଆଳୁ ମୁଇଁ ସିଝେଇ ଦେଇଛେଁ ଆଗରୁ, ଆଉ ଆଲୁ କେନ୍ତା ସିଝାସନ୍ ସେଟା ଆର୍ କେତେ ବତାମି, ବହୁତଟେ ଭିଡ଼ିଓରେ ବତେଇ ସାରିଲିନ, ସିଝେଇକି ସାଇଡ଼ରେ ରଖିଦେଇଥିବେ। ଏବେ ଏଥିରେ ମସଲା ପକାମା। ପହେଲା ପକଉଛେଁ ଇଟା ଲଙ୍କା ଗୁଣ୍ଡ, ତାରପରେ ଇଟା ପକଉଛେଁ ହଲ୍ଦି, ଆଉ ଟିକେ ପକଉଛେଁ ଏଥିରେ ଆମଚୁର ପାଉଡର। ଟମାଟୋ ଯେହେତୁ ନାଇଁ ପକାବାର୍, ଆଳୁଟା ଟିକେ ଖଟା ଖଟା ଲାଗ୍ବା ଆଉ ବହୁତ ଭଲ୍ ଟେଷ୍ଟ ଆସ୍ବା ବୋଲି। ଲୁଣ ଏଇ ଜାଗାରେ ମୁଇଁ ନାଇଁ ପକାବାର୍, କାରଣ ସିଝାଲା ବେଲେ ମୁଇଁ ଅଲରେଡ଼ି ଟିକେ ଅଧିକା ଲୁଣ ଦେଇ ଦେଇଥିଲି ଆଳୁରେ। ଆପଣ ଯଦି ସିଝାଲା ବେଲେ ଆଳୁରେ ଲୁଣ ନାଇଁ ଦିଅନ୍ ବେଲେ ଏଇ ଜାଗାରେ ଲୁଣ ବି ଟିକେ ପକେଇଦେବେ। ଆଉ ଇତାକେ ମୁଇଁ ଏବେ ଭଲ୍ ଭାବେ ଟିକେ ମିକ୍ସ କରିଦେମି। ହେଇଗଲା ଆମର୍ ଆଳୁ ରେଡ଼ି। ଆଉ ମୁଇଁ ଟିକେ ମଟର ଚଣା ବି ଆଳୁ ସାଙ୍ଗେ ସିଝେଇଥିଲି, ସେଟାକେ ବି ଟିକେ ଉପରେ ଦେଇ ଦଉଛେଁ ଆଉ ଇଟାକେ ଭଲସେ ମିକ୍ସ କରିଦଉଛେଁ। ଏବେ ସେ ଉଦା କପଡ଼ାଟା କାଢ଼ିଦେମା ଆଉ ଚେକ୍ କର୍ମା କେନ୍ତା ହେଇଛେ। ବହୁତ ବଢ଼ିଆ ହେଇଛେ, ମସ୍ତ ହେଇଛେ। ଇଟାକେ ଏବେ ବେଲନା ପିଢ଼ା ନେଇକିନା ମୁଇଁ ଆଉ ଟିକେ ଭଲସେ ମଗଦି ଦଉଛେଁ ଆଉ ଏନ୍ତା ଲମ୍ବା କରିକିନା ଇଥିରେ ହେଦେ ଚକୁରେ ସାନ୍ ସାନ୍ ପିସ୍ ଇତାର କାଟିଦେମି ଆର୍ ସେଟାକେ ଗୁଲି ବନାମି। ଇଟା ଗୁଟେ ଗୁଲିରୁ ପ୍ରାୟ ଦୁଇଟା ସିଙ୍ଗଡ଼ା ହିଁ ହେସି। ତ ଇଟା ଗୁଟ ଗୁଟ କରି ନେମି, ପହେଲା ଗୋଲ ଗୋଲ କରି କରି ମୁଇଁ ସାଇଡ଼ରେ ଯେନ୍ ବାଉଲ ଅଛେ ହେଥିରେ ରଖି ଦଉଛେଁ। ଗୁଲି କରି ସାରିଲା ପରେ ଇଟାକେ ଫେର୍ ଆମେ ବେଲବାର୍ ଷ୍ଟାର୍ଟ କର୍ମା। ବେଲଲା ବେଲେ ମୁଇଁ ଅଟା କି ତେଲ୍ କିଛି ବି ନାଇଁ ନେଇ, ଆପଣ ଚାହେଁବେ ତ ନେଇ ପାରବେ ଟିକେ ଶୁଖା ଅଟା, ବଟ୍ ନାଇଁ ନେବାରଟା ହିଁ ବେଟର୍। ଅଯଥା ଆମର୍ ଇଟା ଖରାପ ହେଇଯିବା। ଆମେ ଆଗରୁ ଏକା ତେଲ୍ ଦେଇଛୁଁ, ଇଟା ବେଶୀ ବଡ଼ ଆମକୁ ବେଲବାର୍ ନାଇଁନ, ତ ମୁଇଁ କିଛି ବି ନାଇଁ ନେଇ। ଦେଖୁନ୍ କେଡ଼େ ସୁନ୍ଦର କରି ବେଲି ହେଇଯାଉଛେ, କିଛି ବି ନାଇଁ ନେବେ। ତ ଇଟା କେନ୍ତା ଦୁଇ ଭାଗ କରି କାଟବେ, ଆଉ ଆପଣଙ୍କୁ ଦେଖଉଛେଁ କେନ୍ତା କରି ଆମେ ସିଙ୍ଗଡ଼ା ବନାମା ଯେ। ଇଟା ପାଣି ଟିକେ ନେଇଛେଁ, ଆଉ ସାଇଡ଼ରେ ପାଣି ଟିକେ ଲଗେଇଦେବେ, ହେଲା, ଦେଖୁନ୍ କେନ୍ତା କରି। ଆଉ ଇଟାକେ ଦୁଇଟା କେନ୍ତା ମୁଡ଼ି ଦେବେ, ଆଉ ପୁଙ୍ଗଲି ଟାଇପ୍ର ବନେଇଦେବେ। ଆଉ ଇ ଭିତରେ ଏବେ ଆମର୍ ଆଳୁ ପୁର ଯେନ୍ ଅଛେ, ସେଟାକେ ଦେଇଦେବେ। ଯେହେତୁ ଆମେ ଘରେ ବନଉଛୁଁ, ମସ୍ତ ପୁରା ପେକ୍ ପେକ୍ ଭରିଦେମା। ଆଉ ଇଟା ଉପରୁ ଏନ୍ତା ସିଲ୍ କରିଦେବେ, ଉପରେ ବି ପାଣି ଟିକେ ଦେଇଦେବେ। ଦେଖୁନ୍, ଆମର୍ ସିଙ୍ଗଡ଼ା ରେଡ଼ି। ଏନ୍ତା କରି ମୁଁ ସବୁ ସିଙ୍ଗଡ଼ା ବନେଇ ଦଉଛେଁ, ତାପରେ ସେଟାକେ ଛାନବାରଟା ମୁଇଁ ଆପଣଙ୍କୁ ଦେଖାମି। ତେଲଟାକେ ପୁରା ଗରମ କରିଦେବେ ଆଉ ତାପରେ ସିମ୍ କରିଦେବେ, ଆଉ ତାର୍ ପରେ ପକାବେ ଆପଣଙ୍କର ସିଙ୍ଗଡ଼ା। ହେଲା, ପୁରା ହାଇରେ ନାଇଁ ପକାବେ, ବିଲକୁଲ ବି ଭଲ୍ ନାଇଁ ହୁଏ। ସିମ୍ କରିଦେବେ ଆର୍ ତାକେ ଛାଡ଼ିଦେବେ। ଦେଖିପାରୁଥିବେ, ମୁଇଁ ଇଟା ସବୁ ସିଙ୍ଗଡ଼ା ଚାର୍ ଚାରଟା କରି ପକଉଛେଁ, ପକେଇଦେଲିନ। ଆଉ ଇଟାକେ ଟିକେ ମାନେ ଇହାଦେ ପୁରା ଗ୍ୟାସ୍ ସିମ୍ ଅଛେ। ଆଉ ଇଟାକେ ଟିକେ ମଝି ମଝିରେ ଚେକ୍ କରିଦଉଥିବେ, ଯେନ୍ତା ତଲି ନାଇଁ ଲାଗ୍ବା। ଇ ଯେନ୍ ଫୁଟକା ମାନେ ବାହାରୁଛନ୍, ଇଟା ବାହାରବାର୍ କମିଗଲା ବେଲେ ଜାନବେ ଆପଣଙ୍କର ଯେନ୍ ଜିନିଷ୍ ବି ଛାନୁଛନ୍ ସେଟା ରେଡ଼ି ହେଇଗଲାନ। ତ ଇଟା ଆମର୍ ସିଙ୍ଗଡ଼ା ରେଡ଼ି ହେଇଗଲାନ। ଟିକେ ଇଟାକେ ଦେଖିଦେମା। ଦେଖୁନ୍, ପୁରା ଗୋଲ୍ଡେନ୍ ଆଉ ସୁନ୍ଦର କଲର୍ ହେଇଯାଇଛେ। ଇଟାକେ ଏବେ ମୁଇଁ କାଢ଼ି ଦଉଛେଁ। ଏନ୍ତା ଦେଶୀ ବିଦେଶୀ ଖାନା ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍ଟେ କରିଦେବେ, ଆଉ ମୁଲୁସେସ୍ ମୋର୍ ଭିଡ଼ିଓ ଦେଖିଲେ ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ।